ହେଲୋ, ସମସ୍ତଙ୍କେ ଜୁହାର। ମୁଇଁ ବି ପନ୍ତି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବା। ମୁଇଁ ବି ଭଲ୍ ଅଛେଁ। ତ ଏଖେନ୍ ମୋର୍ ବ୍ଲଗ୍ ଷ୍ଟାର୍ଟ କରୁଛେଁ। ତ ଚଲ ଦେଖଉଛେଁ ମୋର୍ ବ୍ଲଗ୍ ଥି। ଆଉ ଯଦି ଭଲ୍ ଲାଗ୍ବା, ଲାଇକ୍ କରବ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ତ ଆମର୍ ତ ପାଗ୍ ପୁରା ବାଦଲ କରିଛେ ଭାଉଁରେ ଆଉ ଧୁକୁଛେ ବି। ଲାଇଟ୍ ଗରା ବି ଜଲୁଛେ ନା, ଦେଖ, ଲିଭେଇ ନି ଆଜକା। ବାହାରେ ଯେନ୍ ଲାଇଟ୍ ଗରା, ତ ଆମର୍ ଛତ୍ ଉପରର୍ ଭିଉ ଦେଖ। ହେତି ବି ଜଲୁଛେ, ଭଲସେ ନି ଜନଉଥିବା ଏଥି। ଆଉ ଏଇଟା ଆମର୍ ଛତ୍ ଉପରେ ଦେଖ, ଭାଉଁରେ ଦେଖେଇ ଦଉଛେଁ, ଇନେ କପଡ଼ା ଶୁଖେଇଛନ୍। ମୁଇଁ ତ ତଲେ ଶୁଖେଇଛେଁ, ମୁଇଁ ନି ଶୁଖେଇ ଇଟା। ବହୁତ ଦିନ ପରେ ଆମର୍ ଛତ୍ ଉପରେ ଦେଖଉଛେଁ, ତ ଭାଉଁରେ ଦେଖେଇ ଦଉଛେଁ, ଚଲ। ତ ଏଖେନ୍ ବର୍ଷା ମାସ। ତ ଏଇଟା ମୁଇଁ ଏଖେନ୍ ତଲକେ ଆସଲି, ତ ମୋର୍ ବେଟି ଶୁଇଛେ ଏଇଠାନେ ଦେଖ। ଆଉ ଏଇଟା ମୋର୍ ରୁମ୍ ଏ, ଭାଉଁରେ ଦେଖେଇ ଦଉଛେଁ। ଇଦି ମୋର୍ ଗଡରେଜ୍ ଅଛେ। ଆଉ ଏଇଟା ମୋର୍ ରୁମ୍ ଏ, ଦେଖ, ଏନ୍ତା ଅଛି। କପଡ଼ା ଲତା ଗରା ଚଉତିଥିଲେ ବି ଛୁଆ ଗରା ଇଦି ସେତି ପକେଇ ଦେସନ୍। ଆଉ ମୋର୍ ଗଡରେଜ୍ ବି ତଲେ ଦେଖ। ଚଉତିଥିଲି ଯେ ଇଟା ଛୁଆ ଗୁରା ଇଦି ସେଦି ବାହାର୍ କରସନ୍, ମୁଇଁ ବି ବାହାର୍ କରସିଁ ବେଲେ ଆଉ ନିହା ସକଲେନ, ତ ଖାପି ଦଉଛେଁ। ଆଉ ଇନେ ଗୁଟେ ଅଛେ, ଇଥି ବି କନ୍ଥା ପଟିଆ ରଖିଛେଁ। ଯେ ଇଟା ଏଖେନ୍ ନି ଉଘ୍ରାଏଁ, ଉଘ୍ରାଲେ ଖଡ଼ଂ କଲେ ସେ ତାର୍ ଆବାଜ୍ ଆଏସି ବେଲେ ନନି ଉଠି ପଡ଼ବା, ହେଥିଲାଗି ନି ଉଘ୍ରାଏଁ। ଆଉ ଇ ଶୁଇଛେ, ଗାଧଲା ଖାଏଲା କି ଶୁଇଛେ। ଲାଇଟ୍କେ ଲିଭେଇ ଦଉଛେଁ। ଆଉ ଇଟା କିଚେନ୍ ରୁମ୍କେ ଆସ୍ଲି। ତ ଦେଖ, ଏନ୍ତା ଅଛେ ଆମର୍ କିଚେନ୍ ରୁମ୍। ଏତେ ଭଲ୍ ତ ନି ନା, ଫିର୍ ବି ଅଛେ। ବାହାରେ ରାନ୍ଧସି ମୁଇଁ ଏନ୍ତି ହିଁ। ଇଟା ଆମର୍ ମହାପ୍ରଭୁ ଘରେ, ଇନେ ପୂଜା କରସୁଁ ଆମେ। ତ ପୂଜା ପୂଜି ତ କରି ସାରଲି ନା। ଇଟା ମୁଇଁ ସକାଲେ ଇଟା ଚାହା ବନେଇଛେଁ, ଆଉ ଇଟା ଚକେଲେ ରଖିଛେଁ ଇଟା ଡାବିକିନା। ଇଟା ସକାଲରେ। ତ ଏଖେନ୍ ତ ମୁଇଁ ଭାତ୍ ପାଏନ୍ ବସାଲିନ, ବାଏର୍ ଦି ରାନ୍ଧସି ତ ଇଦି ରାନ୍ଧସି, ଇଦି ଚୁଲ୍ହା ବନେଇଛୁଁ। ତ ଇଠାନେ ଭାତ୍ ପାଏନ୍ ବସେଇ ଦେଇଛେଁ ଇଟା। ତ ଇଟା ମୋର୍ ବେଟି ଉଠଲା ଏଖେନ୍। ତ ଇଟାକେ କୁର୍ତ୍ତା ଗୁଟେ ପିନ୍ଧେଇଦେଲି ଆଉ କାନ୍ଦୁଥାଏ, ଶୁଇକିନା ଉଠଲା କି କାନ୍ଦୁଥାଏ ବେଲେ ହେଟା ତାକେ ବୁର୍ତଉଥାଏ। ନି ମାନୁଥାଏ ଆଉ ଶୁଇ ଦଉଥାଏ। ସକାଲ ଉଠଲେ ଏନ୍ତା ରକମ୍ କରସି ସେ। ତ ଏଇଟା ବାହାର୍ ଦି ଆନଲି ତାହାକେ। ତ ପାଏନ୍ ବର୍ଷା ହେଲା, ଦେଖ ଆମର୍ ଦି କେନ୍ତା ଗଲିଛି ଯେ ଏଖେନ୍ ଜଷ୍ଟ ଏଇଟା ଘଣ୍ଟେ ପୁରା ବର୍ଷିଥିଲା, ଘେଡ଼ି ଘେଡ଼ଉ ବି ଥିଲା। ତ ଇନେ ମଢ଼ାସି ରହ ଆଉ ଉଢ଼ାବି ଇଟା। ପାଏନ୍ ଗୁରାକେ ସବୁ ଉଢ଼େଇ ଦଉଛେଁ ଇଟା। କାନ୍ଥି ବି ଦେଖ ଆମର୍ ହେଟା କେନ୍ତା ଇଟା ଗୁରା ଦିଖି ଯାଉଛି। ଯେନେ ରାନ୍ଧସି ହେନେ ଗଲସି। ଇଦି ରାନ୍ଧୁଥିଲି ବେଲେ ଏନ୍ତା ଗଲଲା ବେଲେ ସେ ବାଏର୍ ଦି ଫେର୍ ରାନ୍ଧବାର୍ କେ ବନେଇଛୁଁ ଇଟା। ଚୁଲ୍ହା ଥି ରାନ୍ଧସି ହେଥିଲାଗି। ତ ପାଏନ୍ ଗୁରାକେ ପକେଇ ଦେସି ଆଉ ତାନୁ ବନ୍ଧେଇ ଦେବି ଟିକେ। ତ ଯେନ୍ ବର୍ଷା ହେଇଗଲା ଯେ ଘଣ୍ଟାଟେ ପୁରା, ମୁଇଁ ଖୁରିକିନା ମାଜବି କହୁଥିଲି, ମଢ଼େଇ ଦେଇଛେଁ ଆଉ ବସଲି ତାନୁ। ପାଏନ୍ ହିଁ ନି ଛାଡ଼ଲା ତ ଭିଜି ଯାଇଥି, ହେଥିଲାଗି ନି ମାଜଲି। ତ ଏଖେନ୍ ବନ୍ଧେଇ ସାରଲେ ମାଜିଦେମି ଖୁରିକିନା ଗୁରାକେ। ତ ଇନେ ବି ଗଲସି, ବାକି ଜହ ବର୍ଷା ନି ହେଇ, ହେଥିଲାଗି ନି ଗଲଲା। ଫିର୍ ବି ଘଣ୍ଟେ ବର୍ଷିଦେଲା। ଧୁକି ଧୁକି ବର୍ଷଲା କଲେ ଇ ଗୁରା ବି ସବୁ ଗଲି ଯିସି। ତ ଏଖେନ୍ ବାହାରେ ଦେଖ ଖରା କରିଛେ, ଏଟା ଆମର୍ ବାଏର୍ ଦିର ବାଟେ ଏଇଟା। ତ ଖରା ଏଖେନ୍ କରିଛେ, ପାଏନ୍ ବର୍ଷଲା, ଫେର୍ ଏଖେନ୍ ଖରା କରିଦଉଛେ। ତ ମୋର୍ ବେଟି ବିସ୍କୁଟ୍ ଖାଇବି କହେଲା ବେଲେ ତାକେ ବିସ୍କୁଟ୍ ଆନି କହିଛେଁ। ତ ଏଖେନ୍ ଇଟା ଆନଲା ଖାଉଛେ ଇଟା। ପାର୍ଲେ-ଜି ବିସ୍କୁଟ୍ ଖାଉଛେ। କାଁରେ ଖାଉଛୁ? କାଁରେ ଖାଉଛୁ? ଏଇଟା ମୋର୍ ବଡ଼ ବେଟି ଏ। କାଁ ବିସ୍କୁଟ୍ ଏ? ପଣକା ଗୁଟେ ଦେଖେଇ ଦଉଛେ, ଦେଖ ଏଇଟା। ଘରେ ମୁଇଁ ତ ନି ଦେଖିଥିଲି ଯେ ମୁଇଁ ନକୁ ନି ଦେଖିଥିଲି, ଏଇଟା ଘରେ। କାଁ ଚୁରେଇ? ତ ବର୍ଷା ଛାଡ଼ଲା ଏଖେନ୍, ତ ମୁଇଁ ଖୁରି ନଗରକେ ମାନିବି। ତ ଦେଖ ଏନ୍ତା ଦିଖୁଛେ ଆମର୍ ବାଏତି। ତ ଏଖେନ୍ ମାନସି ଖୁରି ନଗରକେ। ଇନୁ ମୋର୍ ବ୍ଲଗ୍ ଏଣ୍ଡ କରୁଛେଁ, ଫେର୍ ଗୁଟେ ନେଇକିନା ଆସ୍ବି ନେକ୍ସଟ ନୂଆ ବ୍ଲଗ୍।